ମୋର୍ ଘର୍ ହେ। ମୁଇଁ ଇଟା ଦିନଥି କାର୍ ଘରକେ ଗୁଟେ ଯାଇଥିଲି ମୋବାଇଲ ଧରିକିରି। ଓ ଇଟା ଗୁଟେ, ତମେ ଜାନି ନାଇଁ ପାରଲ, ହେତେ ମୁଇଁ ଇଟା କହିଦେଉଥିଲି। ଇଟା ସେ ଇନେ ଗୁଟେ ହ୍ୱାଇଟ୍ କଲର୍ ଟେ ଥିଲା, ଇନେ ୟେଲୋ ଥିଲା। ଇନେ ଗୁଟେ ନାଇଁ ଦେଲେ, ଓ ଇନେ ଛୋଟ ଉପେ ଦେଇଥିଲା, ଆଉ ଇନେ ବାହାରେ ଗୁଟେ ଦେଇଥିଲେ, ଓ ଇନେ ଦେଖେଇ ନାଇଁ ପାରଲେ, ମୁଇଁ ଦିନଥି ଦେଖେଇ ପଳେଇ ପକାମି ତମକୁ ଜଲ୍ଦି ଥି। ଆଉ ଇଟା ମାନେ କଲର୍ ନୁହେଁ ଦେଲେ, ଆଉ ଇଟା ମୋର୍ ନାନାଟା ବାଥରୁମ୍ ଟେ ଥିଲା ବୋଲେ, ଇଟା ଆମରଟା, ମୋର୍ ନାନା ଦୁନିଆ ମେ ନେଇ ହେ। ଓ ଫେର୍ ଇନେ ଗୁଟେ ମୋର୍ ଦାଦାଟା ସାଇକେଲ ଟେ ଥିଲା, ଇନେ ଇନ୍ଟା ଭାଙ୍ଗି ଯାଇଛେ। ଆଉ ଇନେ, ଇଟା ଆଗରୁ ଥି ଇନେ ଟ୍ୟୁସନ୍ ଟେ ପଢ଼ା ହଉଥିଲା, ଏଖେନ୍ ଆମର୍ ଭିତରକେ ହଉଛେ। ଇନେ ଆମେ ଭୁଜି କରିଥିଲୁ, ଇନେ ମାନେ ଆମେ କଲର୍ ନାଇଁ ଦେଲୁ। ଇନେ ମୁଇଁ ସକାଲୁ ଉଠି ବାହାରେ ପକେଇ ପକାମି। ଇନେ ଗୁଟେ ଜୁସେଇ ଘରେ ବି ଦେଇଥିଲେ, ଆମର୍ ରୁମ୍ ମାନେ ନୁହେଁ ଦିଅ, ମୋର୍ ନାନା ଜନ୍ମ ହେଲା ଭାତ ଖୁଆ ହେବା। ଇନେ ଗୁଟେ ଡ୍ରମ୍ ଟେ ଅଛେ। ଇନେ ଆମେ ଇଟା ଟମାଟୋ ଗଛ ଟେ ଫୁଟିଲାନ। ଇନେ ସେ ବାଥରୁମ୍ ମାନେ, ଇଟା ଆମର୍ ଟେ, ଇଟା ଲାଇଟ୍ ଜଲୁଛେ ବଲସି, ଅନ୍ଧାର ଜଲୁଛେ ବୋଲେ ଇଟା ମୋର୍ ନାନା ଟେ। ଇଠି ଗୁଟେ ହଗୁଥିଲେ କଲାଟା, ଇଠି ବସବାରଟା ଦେତିନ୍। ଇନେ ଖାନା ଦେବାରଟା ହଉଥିଲା। ଇନେ ପାଏନ୍ ଯାଉଥିଲା, ଇନେ ଯାଉଛେ, ଇନେ ଛେକି ପକାଲେ, କେନ୍ ନାଇଁ ଦେବା। ଇନେ ଗୁଟେ ଆମ୍ ଗଛଟେ ଅଛେ, ଆମର୍ ଠି ମାକଡ଼ଟେ ଅଛେ ଇନ ଗୁଟେ। ଇନେ ମାକଡ଼ ମତେ ଖରାପ କରିଦେସନ୍। ଆଉ ଇନେ ମୁଁ ୟେଲୋ ଦେଇଥିଲେ, ଆଗରୁ ବି ୟେଲୋ ଥିଲା। ଇଟା ଗୁଟେ ଫାଟି ଯାଇଛେ, ସିମେଣ୍ଟଟେ ଦେଇଦେମା। ଆରେ ଦେଖ, ଦେଖ, ଦେଖ ସାଙ୍ଗମାନେ। ଆରେ, ଆରେ ଦେଖିଲ? ହଁ, ଆରେ, ଆରେ, ଆରେ। ଇନେ ଦୁସରେ କଲରଟା। ଆଉ ଇଟା ମୋର୍ ନାନାଟା ରୁମ୍ ଏ। ହେ ଭିତରକେ ରୁମ୍ ଟେ ଝରକାଟେ ଅଛେ। ମୋର୍ ସାଙ୍ଗ ଘରଟେ ପାଖେ ଗୁଟେ ଅଛେ। ଆଉ ଇ ତାକର୍ ଘରଟି ହେନ ଗୁଟେ ଅଛେ। ଆରେ ଇନେ ହେବୁ। ଆଉ ଇନେ ହ୍ୱାଇଟ୍ ଦେଇଥିନୁ, ଇନେ ୟେଲୋ ଦେଇଦେବୁ କାନୁ। ଆଉ ଇନେ ଆଉ ଗୁଟେ କଲର୍ ନାଇଁ ଦିଆ ହେଇଥିଲା। ଆଉ ଇନେ